ୟୁପି, ଏମପି, ଗୁଜୁରାଟ, ରାଜସ୍ଥାନ ସବୁନୁ ଟିକେ ଟିକେ ଶୁନମା। ଆଜି ଓଡ଼ିଶାର ବି ଟିକେ ଟିକେ ଶୁନମା। ଯେନ୍ତା କି ଏ ଘଟଣା ଦେଖୁନ୍, ଚାଉମିନ ଛୁଇଁଦେଲା ବୋଲି ଦଲିତ ଯୁବକକେ ପିଟି ପିଟି ମାରି ଦେଇଛନ୍। ମାନେ ଆମେ ଦଲିତ ମାନେ କେଁ କୁକୁର ମାଙ୍କଡ଼ରୁ ବି ନିଚ୍ କେଁ? ସେମାନଙ୍କରନୁ ବି ତଲ୍? ଆର୍ କେତେ ଅତ୍ୟାଚାର ହେବା ଆମର ଦଲିତ ମାନଙ୍କର ଉପରେ? ଜଷ୍ଟ ଚାଉମିନ ଛୁଇଁଦେଲା ବୋଲିକି ତାକେ ମାରିଦେଲ। ଆରେ ଗୁଟେ ଘରର କୁଲ ଦୀପକଟେ ଲିଭିଗଲା ଆଜି। ସେ ମାର କଥା ଭାବି ଦେଖ, ଯାହାର ପୁଅ କେ ଯାଇଛେ ଚାଉମିନ ଖାଇ ଆଉ ସେ ଫିରି ନେଇ। ଆର୍ ଯେତେବେଲେ ସେ ଦେଖିଛେ କି ତାର ପୁଅ ବ୍ଲଡରେ ହେଇଛେ ଆରୁ ଆସିଛେ ତାର ଘରକେ, ଆଉ ତାର ଶବ ପାଇଛେ ସେ, ଭାବି ଦେଖ ସେ ମାକେ କେନ୍ତା ଲାଗିଥିବା, କେତେ ଦୁଃଖ ଲାଗିଥିବା ତାକେ। ଆରେ ସେ ମା ବାପାର କଥା ଟିକେ ଭାବି ଦେଖ, ଯେ କି ଏଇ ଜାତିବାଦ ଲାଗି ତାର ପୁଅକେ ହରାଇଛେ। ଏଇ ନ୍ୟୁଜ ବହୁତ ଲୋକ ଜାଣି ବି ନାଇଁ ଥିବେ। କାଁ କରି ଜାନବେ ହେଲେ, କାହେ କାଣା ଫରକ ପଡ଼ବା? କାହାର ଘରର ପିଲା ଗୁଟେ ମରିଗଲେ, କାଣା ହେଇଗଲେ, କାହେ କିଛି ଫରକ ନାଇଁ ପଡ଼େ। ଆରେ ଫରକ ପଡ଼ବାର କଥା, କାହେ ଲାଗି ସେ ବି ଏଇ ଭାରତ ମାଟି ମାର ପୁଅ ଏ। ଆମର ଦଲିତ ସମାଜର ଲୋକ ଏଇ ଅନ୍ୟାୟ ଅତ୍ୟାଚାର ବିରୁଦ୍ଧରେ ଆବାଜ ଉଠାନ୍, ନାଇଁ ତ ଆଜି ଗୁଟେ ମା ତାର ଛୁଆ ହଜେଇଛେ, କାଲିକେ ଆଉ କେତେ କେତେଟା ଛୁଆ ମାନଙ୍କର ସାଙ୍ଗେ ଏନ୍ତା ଅତ୍ୟାଚାର ହେବା। ହେଥିର୍ ଲାଗି ଆବାଜ ଉଠାବାର ଶିଖୁନ୍। ଜୟ ଭାରତ, ଜୟ ସମ୍ବିଧାନ।